ସାମାନ ଲଦା ଚାଲୁଛେ ଏଇଟା। ମାଷ୍ଟ୍ରେ, ଓ ମାଷ୍ଟ୍ରେ। ଆଗବାଡ଼ୁ ଚକ୍, ଆଗବାଡ଼ୁ ଚକ୍। ଆର୍ ଆଜି ବଙ୍ଗୋମୁଣ୍ଡା ଜମିଦାର ପଡ଼ାନ ଆଜି ଆମର ପ୍ରୋଗ୍ରାମ ଅଛେ। ମାନେ କେନେ ରଖିଛ ହେ ପଟାଟା? ପାଏନ୍ ଯେନ୍ତା ଉତରି ହେବା ହେନ୍ତା କର, ଯଦି ବର୍ଷା ପତର ହେଲେ। ଦର୍ଶକ ବନ୍ଧୁ, ଆଉ ଆଜି ଆମେ ବଙ୍ଗୋମୁଣ୍ଡାନୁ ଆଜି ପ୍ରୋଗ୍ରାମ ଅଛି, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ଏଟା ସେ ଆମ ଟିକରାପଡ଼ା ପାଖେ ବଙ୍ଗୋମୁଣ୍ଡା। ଆଉ ସେ ଅଞ୍ଚଳର ଆମର ଯେତେ ବି ଫ୍ୟାନ୍ ଫଲୋଇଂ ଯାହା ବି ଅଛ, ଆମର ଦର୍ଶକ ଦର୍ଶିକା ସମସ୍ତେ ଆସ। ଏଇ ଆମେ ସେ ଜାଗାକେ ଯାଉଛୁ। ଆଉ ଆମର ବାରି ନନି ଦି ପଦ କହବା। ଦର୍ଶକ ବନ୍ଧୁ ଜୁହାର। ଆରୁ ଆମେ ମାନେ ଭଲ୍ ଅଛୁ, ଆପଣ ମାନେ ଭଲ୍ ଥିବେ ବୋଲି ମୋର ଆଶା ଓ ବିଶ୍ୱାସ। ଆରୁ ଏଟା ପ୍ରୋଗ୍ରାମ ଯାଉଛୁଁ, ଆଗରୁ ବି ଦିନେ ବାହାରଲୁନ ପ୍ରୋଗ୍ରାମ, ଆମର ଇ ବର୍ଷର ପ୍ରୋଗ୍ରାମ ଆଗରୁ ଦିନେ ନାଚଲୁନ। ଆଜି ଯାଉଛୁଁ, କେନ୍ ଯିମା ଏଟା? ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡା ଯାଉଛୁଁ। ଆରୁ ଯେତେ ବି ଆମର ବାସେନ ଦେବୀକେ ସପୋର୍ଟ କରସନ୍ ଭାଇମାନେ, ଆସନ୍ ସେ ଜାଗାକେ, ଡଣ୍ ଦେଖମା ନୂଆ ହିସାବରେ ସବୁ। ଆଜି ଡଣ୍ ମାନେ ବି ନୂଆ ନୂଆ ହିସାବରେ ସବୁ ହେବା। ସେ ଜାଗାକେ ଆସନ୍, ଡଣ୍ ଦେଖମା। ଆମର ରାଧା ନନୀ ମାନେ କିଏ କିଏ ପିଲାମାନେ ହେବେ। ସବ୍ ଷ୍ଟାଫ୍ ବସିଛନ୍। ଅଜିତ ଭାଇ, କହିଦ ଦି ପଦ। ଆଜ୍ଞା ନମସ୍କାର। ଆଜି ଆମେ ଯାଉଛୁ ଟିକରାପଡ଼ା ପାଖର ବଙ୍ଗୋମୁଣ୍ଡା ଗାଁକେ। ଯେତେ ବି ପାଖରେ ଅଛନ୍ ଦର୍ଶକ ବନ୍ଧୁମାନେ, ଆସୁନ୍। ନମସ୍କାର। ଆମର ରାଧା ବାବୁ ଦି ପଦ କହିବେ। ସବୁ ଦର୍ଶକ ବନ୍ଧୁମାନଙ୍କୁ ମୋର ନମସ୍କାର। ଆର୍ ଆଜି ଆମେ ଯାଉଛୁ, ଏଇଟା କେନ୍ ଗାଁ ଯିମା ଆଜ୍ଞା? ବଙ୍ଗୋମୁଣ୍ଡା। ବଙ୍ଗୋମୁଣ୍ଡା ଏରିଆ ଯାଉଛୁ। ଆର୍ ସେ ଆଖର ପାଖର ଯେତେ ବି ଦର୍ଶକ ବନ୍ଧୁମାନେ ଆମର ଭାସନ ଦେବୀ ଡଣକେ ଭଲ ପାଉଛନ୍, ସମସ୍ତେ ପଲେଇ ଆସୁନ୍। ବହୁତ ବଢ଼ିଆ ଲାଗ୍ବା ବୋଲି ମୋର ଆଶା ବିଶ୍ୱାସ, ଆପଣମାନଙ୍କର ଭଲ ପାଇବାର ଲାଗି। ନମସ୍କାର। ଚିଣ୍ଟୁ ବାବୁ, କହିଦିଅ ପଦେ। ସମସ୍ତଙ୍କୁ ନମସ୍କାର। ଆଜି ଆସୁନ୍ ବଙ୍ଗୋମୁଣ୍ଡା କଟାମାଝି ପାଖେ, ମଜା କର୍ମା, ମସ୍ତି କର୍ମା, ଫୁଲ୍ ଏନ୍ଜୟ କର୍ମା ଆର୍ ଜବରଦସ୍ତ ଡଣ୍ କରବାକେ ଚେଷ୍ଟା କର୍ମା। ତାଣ୍ଡି ଆଜ୍ଞା, ଓ ତାଣ୍ଡି, ତାଣ୍ଡି ବାବୁ, କହିଦଉନ୍ ପଦେ। ନମସ୍କାର ଟେ କରୁଛେଁ ଆଜ୍ଞା। ହଁ, ହଁ। ନମସ୍କାର ଆଜ୍ଞା। ଯାଉଛୁ ଆଜ୍ଞା, ଏଟା ପ୍ରୋଗ୍ରାମ ଝୁଲା ଲାଗୁଛେ ରାତି। ଆଉ ଯେତେ ବି ଆମର ଫ୍ୟାନ୍ ଫଲୋଇଂ ଅଛ ଭାଇମାନେ, ଆଜି ଦାବି କରି ଟିକେ ସେ ଗାଁକେ ଆସ। ଆଜି ହେଇକିରି ଅଛି କୁରକୁଟି। ମୁକଲା ବାଲେ। ଆଜି ଆସ। ଡ୍ରାଇଭର ଆଜ୍ଞା ଦେଖ, ଏଟା ଆମର ଗାଡ଼ି ଚଲଉଛନ୍। ଆର୍ ଆମର ଦୁତି ଭାଇ ବାଟେ ବସବେ, ଆମର ମଣ୍ଟୁ ଦୁତି। ଆଉ ମୋର୍ ଗୁଟେ ବେଷ୍ଟ ଲୋକଟେ ସେନେ ଅଛନ୍, ଆମର ବଙ୍ଗୋମୁଣ୍ଡା ଏରିଆର ଚୁଲିଫୁଙ୍ଗା ଗାଁର, ଯିଏକି ମୋର୍ ସମଧି ଲାଗବେ। ଆର୍ ତାଙ୍କର୍ ନାଁ ହେଲା ଗଣେଶ, ଗଣେଶ। ଆଜ୍ଞାଙ୍କର ନାଁ ଟିକେ ଭୁଲି ଯାଏସି। ବନ ସମୁଦ୍ର ଲୋକର୍ ନାଁ ବି ନାଇଁ। ବନ ସମୁଦ୍ର ଲୋକର୍ ନାଁ ବି ନାଇଁ ଧରନ୍। ଚୁଲିଫୁଙ୍କାର ଆମର୍ ଚନ୍ଦ୍ରମଣି ଆଜ୍ଞା। ଆସୁନ୍। ଆର୍ ଆମେ ସେ ଗାଁକେ ଯାଉଛୁଁ ସାର୍। ଆପଣ ଟିକେ ନାଇଁ ଆସଲେ ଆମକୁ ଭଲ୍ ନାଇଁ ଲାଗେ। କାଣା କି ବନ୍ଧ ସମୁଦ୍ର ଲୋକ୍ କିନି ପ୍ରଭୁ ବନ୍ଧ ରଜା। ଆର୍ ଆସୁନ୍, ଆଉ ଆମର୍ ବଙ୍ଗୋମୁଣ୍ଡାର ଯିଏକି ଯେନ୍ ଭାଇ ଯୋଗାଯୋଗ କରିଛନ୍ ଆମକୁ, ବବଲୁ ଭାଇ। ଆଉ ଆଜି ଆମେ ବଙ୍ଗୋମୁଣ୍ଡାର ଜମିଦାର ପଡ଼ାରେ ଆଜି ପ୍ରୋଗ୍ରାମ ହେବା। ଆର୍ ଯେତେ ବି ଆମର୍ ପାଖର ଯେତେ ବି ଅଞ୍ଚଳର ଭାଇ ବୁହେନ୍, ମୋର୍ ମଉସା ମାଉସୀ ଅଛ, ଆସ, ଏନ୍ଜୟ କର୍ମା। ଆଉ ଫେର୍ ଆମେ ଅପଡେଟ୍ ଦେମୁ ଆପଣମାନଙ୍କୁ 27କୁ। ନମସ୍କାର।